ଇଟା ଆୱାରନେସ୍ କରାଯାଏସି, ତ ସମସ୍ତେ ବସି ଦଉନ୍, ମୋବାଇଲ ଫୋନ୍ ବନ୍ଦ କରିଦଉନ୍। ଆଉ ଆମେ ଜଷ୍ଟ 5 ମିନିଟ୍ ଆମେ କଥା ହେମା। ଆଉ ଡିସ୍କସନ୍ କଲା ପରେ ଯାର କିଛି କୋଶ୍ଚିନ୍ ଥିବା ବି ସେମାନେ ମତେ ପଚରେଇ ପାରବେ। ଆଉ ସିଆଡ଼େ ବି ଯେତେ ଅଛନ୍ ଆସିଛନ୍, ବସି ଯାଉନ୍, ଜଷ୍ଟ 5 ମିନିଟ୍ ଆମେ ଟିକେ କଥା ହେମା। ସୋ, ଆଜି ଆମର ମତେ ଯେତେବେଳେ ସକାଳେ ଗୋଟେ ପେସେଣ୍ଟ ଆସିଥିଲେ, ତ ତାଙ୍କର ଯେନ୍ ଅସୁବିଧାଟା ଥିଲା, ମୁଇଁ ଆପଣ ସମସ୍ତଙ୍କୁ ବୁଝଉଛେ। ମର୍ଣ୍ଣିଂରେ ଯେତେବେଳେ ଆମର ନିକେ ଫାଷ୍ଟ ପେସେଣ୍ଟ ଆସିଥିଲେ, ତ ତାଙ୍କର ପାଖାପାଖି 3 ବର୍ଷ ଉପରେ ଛୁଆ ପିଲା ନାଇଁ ରହିପାରିଥାଇ। ତାପରେ ତାଙ୍କର ନେଚୁରାଲି କନସିଭ୍ ହେଲା। ଆଉ ନେଚୁରାଲି ତାଙ୍କର କନସିଭ୍, ମେଡ଼ିସିନ ତାଙ୍କୁ କିଛି ଦିଆହେଲା, ମେଡ଼ିସିନ ଦେଲା ପରେ ତାଙ୍କର ନେଚୁରାଲି କନସିଭ୍ ହେଲା। ଆଉ ନେଚୁରାଲି କନସିଭ୍ ହେଲା ପରେ ତାଙ୍କ ଛୁଆ ଯେତେବେଲେ ପାଖାପାଖି 7 ମାସ ହେଇଥିଲା, ତାଙ୍କୁ ପେନ୍ ଷ୍ଟାର୍ଟ ହେଇଗଲା। ଆଉ ସିଭିୟର ପେନ୍ ହେଲା, ପାଣି ଟିକେ ଗଲା। ତ ସେ ବହୁତ ଚିନ୍ତା କରିକିରି ଆସିଲେ ମୋ ନିକେ ଆଉ କହିଲେ, "ସାର୍, ମୋର ତ ଛୁଆ 7 ମାସ ହେଇଛେ, ଆଉ 7 ମାସରେ ମତେ ଏବେ ପେନ୍ ଷ୍ଟାର୍ଟ ହେଲାନ, ଆଉ ପାଣି ଯାଉଛି, କେନ୍ତା କରମି?" ବୋଲିକିରି। ସୋ, ସେ ଜିନିଷକେ ଆମେ ମେଡିକାଲ ଭାଷାରେ କହେସୁଁ ପ୍ରିଟର୍ମ ଲେବର ବୋଲିକିରି। ପ୍ରିଟର୍ମ ଲେବର ମାନେ କାଣା? ଯଦି ଆମର ଟାଇମ୍ ଆଗରୁ ଯଦି ପେନ୍ ଷ୍ଟାର୍ଟ ହେଇଯାଉଛେ, ତାହାକେ ଆମେ ପ୍ରିଟର୍ମ ଲେବର ବୋଲିକିରି କୁହାଯାଏସି। ତ ସମସ୍ତେ ଇଟା ଆମର କଣ୍ଡିସନଟା ଜାନିପାରିଲ ତ, ସିଚୁଏସନଟା ବୁଝିପାରିଲ? ତ ତାମାନେ ସମୟ ଆଗରୁ ତାଙ୍କୁ ଯଦି ଲେବର ପେନ୍ ଷ୍ଟାର୍ଟ ହେଇଯାଉଛେ, ସେଟା ଗୋଟେ ଆପଣଙ୍କର ମା ଲାଗି ବି ଅସୁବିଧା, ଆଉ ଛୁଆର ଲାଗି ବି ଅସୁବିଧା। ତ ସେଥିର୍ଲାଗି ଆମେ ଜଷ୍ଟ କଥା ହେମା, ଜଷ୍ଟ 5 ମିନିଟ୍ ଆମେ କଥା ହେମା ପ୍ରିଟର୍ମ ଲେବର ଉପରେ। ଆଉ ଯେନ୍ମାନେ ବି ଆପଣ ପ୍ରେଗନେନ୍ସି ଲାଗି ଚେକଅପ୍ ଲାଗି ମୋ ନିକେ ଆସିଛନ୍, କି ଯେନ୍ମାନଙ୍କର ଛୁଆ କନସିଭ୍ ନାଇଁ ହେବା ତାଲି ବି ତାମାନେ ଇନଫର୍ଟିଲିଟି ଲାଗି ଆସିଛନ୍, ଯେନ୍ମାନଙ୍କର ଛୁଆ ବି 6 ମାସ 7 ମାସ ହେଲାନ ସେମାନେ ଚେକଅପ୍ ଲାଗି ଆସିଛନ୍, ତ ସମସ୍ତେ ପ୍ରିଟର୍ମ ଲେବର ବିଷୟରେ ଜାନବାରଟା ବହୁତ ଇମ୍ପୋର୍ଟାଣ୍ଟ ହେ। ଆଉ କେନ୍ତିକିରି ଆମେ ପ୍ରିଟର୍ମ ଲେବରକେ ପ୍ରିଭେଣ୍ଟ କରିପାରମା, ସେଟା ବି ଜାନବାରଟା ବହୁତ ଇମ୍ପୋର୍ଟାଣ୍ଟ ହେ। ତ ସେଥିର୍ଲାଗି ଆଜି ଆମର ଆୱାରନେସ୍ ଟପିକ୍ ହଉଛେ ପ୍ରିଟର୍ମ ଲେବର। ସୋ, ପହିଲା ତ ଆପଣ ସମସ୍ତଙ୍କୁ ଜାନବାକେ ପଡ଼ବା ଯେ ଆପଣ ଗୋଟେ ଟର୍ମ ପ୍ରେଗନେନ୍ସି ବୋଇଲେ କାଣା। ଟର୍ମ ପ୍ରେଗନେନ୍ସି ହଉଛେ ଯେତେବେଳେ ଛୁଆଟା 37 ୱିକ୍ସ କମ୍ପ୍ଲିଟେଡ୍ ୱିକ୍ ହେସି, 37 ସପ୍ତାହ ଯଦି କମ୍ପ୍ଲିଟ୍ କଲା, ତ ସେଟାକେ ଆମେ ଗୋଟେ ମେଡିକାଲ ଭାଷାରେ ଆମେ ଟର୍ମ ପ୍ରେଗନେନ୍ସି ବୋଲିକିରି କହିଥିସୁଁ। ତ ଯେନ୍ମାନଙ୍କର ଆମର ଟର୍ମ ପ୍ରେଗନେନ୍ସି ହେଲା, ସେଟା ହଉଛେ ତାମାନେ ଛୁଆର ଲାଗି ସମକର୍ନୁ ଭଲ୍, ତାରପରେ ଯଦି ଡେଲିଭରି ହଉଛେ ଯଦି। କିନ୍ତୁ ଯଦି 37 ୱିକ୍ ଆଗରୁ ଯଦି ଆପଣଙ୍କର ତାଙ୍କର ପେନ୍ ଷ୍ଟାର୍ଟ ହଉଛେ କି କିଛି ଲିକିଂ ହଉଛେ, କିଛି ବ୍ଲିଡ଼ିଂ ହଉଛେ କି ଡେଲିଭରିର ରିସ୍କ ରହୁଛେ, ତ ସେଟା ଛୁଆ ଆଉ ମାର୍ ଲାଗି ଦୁଇ ଲୋକର୍ ଲାଗି ଟିକେ ଅସୁବିଧା ହେ। ତ ସେନ୍ତା ମୁଇଁ ପହେଲା ଆପଣଙ୍କୁ ଜନଉଛେଁ ଗୁଟେ, ଆପଣଙ୍କର ଯଦି ଛୁଆକେ କେତେବେଲେ ରିସ୍କ ଅଛେ ବୋଲି ଆପଣ ଜାନବେ। ଯେ ଆପଣଙ୍କ ମୋ ନିକେ କାଲି, ଆଜି ଯେନ୍ ପେସେଣ୍ଟ ଆସିଥିଲେ, ତାଙ୍କର ଖାଲି ସେ ଆୱାରନେସ୍ ନାଇଁ ଥାଇ ବୋଲିକି ତାଙ୍କରଟା, ତାଙ୍କ ଛୁଆଟା ଜଲ୍ଦି ଡେଲିଭରି ହେବାର ରିସ୍କ ରହେଲା। ବୁଝିପାରିଲେ? ତ ଆପଣ କେନ୍ତିକି ଜାନବେ କି ଆପଣଙ୍କ ପ୍ରିଟର୍ମ ଡେଲିଭରିର ରିସ୍କ ଅଛେ ବୋଲିକିରି? ମୁଇଁ ଦେଖିଛେଁ କି ଯେନ୍ମାନଙ୍କର ଏକା ସାଙ୍ଗେ ଦୁଇଟା ଛୁଆ ରହିଯାଉଛେ, ଯେନ୍ଟାକି ଆମେ ଟ୍ୱିନ୍ ପ୍ରେଗନେନ୍ସି ବୋଲିକିରି କୁହାଯାଏସି। ଦୁଇଟା ଛୁଆ ରହିଗଲେ ସେମାନଙ୍କର ମୁଇଁ ଦେଖୁଛେଁ, ସେମାନଙ୍କର ଟିକେ ଟାଇମ୍ ଆଗରୁ ଡେଲିଭରି ହେବାର ରିସ୍କ ରହୁଛେ। ଯେନ୍ମାନଙ୍କର ଆଗରୁ ହିଷ୍ଟ୍ରି ଅଛେ ଏନ୍ତା, ମାନେ ଆଗରୁ ତାଙ୍କର ଥରେ ପ୍ରିଟର୍ମ ଲେବର ହେଇଥିଲା, ଏଥର ଆଉ ଥରେ ତାଙ୍କର ପ୍ରିଟର୍ମ ଲେବର ମାନେ ଚାନ୍ସେସଟା ବଢ଼ି ଯାଏସି। ଯେନ୍ମାନଙ୍କର ବାରମ୍ବାର ଇନଫେକ୍ସନ୍ ହଉଛେ, ତ ସେମାନଙ୍କର ବି ଆପଣଙ୍କର ପ୍ରିଟର୍ମ ଲେବର ହେବାର ଚାନ୍ସେସ୍ ରହୁଛେ। ଆଉ କେତେ କ୍ଷେତ୍ରରେ ଆମର ପେସେଣ୍ଟ ମାନେ ଆମର ଆସୁଛନ୍, ତ ସେମାନଙ୍କର ସର୍ଭିକାଲ ଲେନ୍ଥଟା ବହୁତ ପତଲା ଥିସି, ମାନେ ଆପଣ ନର୍ମାଲ ଯେତେ ରହବାର କଥା, ତ ସର୍ଭିକ୍ସଟା ଟିକେ ଦୁର୍ବଳ ଥିସି। ତ ସେମାନଙ୍କର ବି ବହୁତ ଟାଇମ୍ରେ ମୁଇଁ ଦେଖୁଛେଁ ଏନ୍ତା ଅସୁବିଧା ରହୁଛେ। ତ ସମସ୍ତଙ୍କୁ ଆଜି ଯେନ୍ମାନେ ପ୍ରେଗନେନ୍ସି ଲାଗି ଚେକଅପ୍ ଲାଗି ଆସିଛ, ସମସ୍ତଙ୍କୁ ଜଣାବାର୍ ଲାଗି ଚାହୁଁଛେଁ, ତ ଯେନ୍ମାନଙ୍କର ବି ମୋ ନିକେ ଆସୁଛ ଯେ ଚେକଅପ୍ ଲାଗି, ସମସ୍ତଙ୍କର ଗୁଟେ ଜିନିଷ୍ ସବୁବେଳେ ଦେଖୁଥିବ, କେତେବେଳେ ଯଦି ରିକରେଣ୍ଟ ୟୁରିନ୍ ଇନଫେକ୍ସନ୍ ହଉଛେ, ତ ବାରମ୍ବାର ଇନଫେକ୍ସନ୍ ହଉଛେ, ହ୍ୱାଇଟ୍ ଡିସଚାର୍ଜ ରହୁଛେ, ତ ସେମାନଙ୍କର ବି ମୁଇଁ ଦେଖୁଛେଁ ବାରମ୍ବାର ସେମାନଙ୍କର ଇ ଜଲ୍ଦି ଛୁଆ ଡେଲିଭରି ହେବାର ରିସ୍କ ରହୁଛେ। ଯେନ୍ମାନଙ୍କର ବ୍ଲଡ଼ ପ୍ରେସର ଅଛେ କି ଡାଇବେଟିସ୍ ରହୁଛେ, ତ ସେମାନଙ୍କର ବି ରିସ୍କ ରହୁଛେ। ସୋ, ଆଜି ଆର୍ ଗୁଟେ ଜିନିଷ୍, ଭଲ୍ ଜିନିଷ୍ କହୁଛେଁ, ତ ଯେନ୍ମାନଙ୍କର ଏନ୍ତା ପ୍ରିଟର୍ମ ଲେବର ହେବାର, ଟିକେ ଟାଇମ୍ ଆଗରୁ ଡେଲିଭରି ହେବାର ରିସ୍କ ରହୁଛେ, ସେମାନେ ସମସ୍ତେ ମତେ ଆଗରୁ ଦେଖା କଲେ, ଯେତେବେଳେ ଛୁଆ 3 ମାସ ପାଖାପାଖି ହେଇଥିସି, ସେତେବେଳେ ମୁଇଁ ବହୁତ ଜଣଙ୍କୁ ଗୁଟେ ଷ୍ଟିଚ୍ ଦେଇଦେସି ତଲ୍ ଆଡ଼େ, ସେଟାକେ ଆମେ ସର୍ଭିକାଲ ସର୍କଲେଜ୍ ବୋଲିକିରି କୁହାଯାଏସି। ତ ତ ସର୍ଭିକାଲ ସର୍କ୍ଲିଜ୍ ଦେଲେ ବହୁତ ଟାଇମ୍ରେ କାଣା ହେସି, ତ ଆପଣଙ୍କର ସେ ଛୁଆଟାକେ ଆପଣଙ୍କର ଟାଇମ୍ ଆଗରୁ ଡେଲିଭରି ନାଇଁ ହେଇପାରେ। ତ ସେଟା ଗୁଟେ ଆପଣ ସମସ୍ତଙ୍କ ଆୱାରନେସ୍ ଲାଗି କହୁଛେଁ। ଆଉ ଯେନ୍ମାନଙ୍କର କିଛି ଇନଫେକ୍ସନ୍ ରହୁଛେ କି କିଛି ଅସୁବିଧା ହଉଛେ, ଇମିଡ଼ିଏଟଲି ମତେ ଆସିକି ଦେଖା କରବେ, ତାଙ୍କର ଆମେ ଆଣ୍ଟିବାୟୋଟିକ୍ କଭରେଜ୍ ଦେମୁ। ତ ବହୁତ ଜାଗାରେ ହାଇ ଭେଜିନାଲ୍ ସ୍ୱାବ୍ ବି ନେଇ ଆସି କଲଚର୍ କରସି, କିଛି ଆଣ୍ଟିବାୟୋଟିକ୍ ମାନେ ଦେଇକି ତାହାକେ ଆମେ କେନ୍ ଆଣ୍ଟିବାୟୋଟିକ୍ ଇନଫେକ୍ସନ୍, ମାନେ କେନ୍ ବ୍ୟାକ୍ଟେରିଆର ଇନଫେକ୍ସନ୍ ହେଇଛେ ଜନା ପଡ଼ସି। ସୋ ମୁଇଁ ଦେଖିଛେଁ, ଯେନ୍ମାନଙ୍କର ଛୁଆଟା ମନେକର 7 ମାସେ 8 ମାସେ ଡେଲିଭରି ହେଇଯାଉଛେ, ସେମାନେ ବହୁତ କଷ୍ଟ ପାଉଛନ୍। ଛୁଆମାନେ ପର୍ଟିକୁଲାରଲି ତାଙ୍କର ବ୍ରିଦିଂ ଅସୁବିଧା ହଉଛେ, ଛୁଆମାନଙ୍କର ତାଙ୍କର ଖାଇବାରେ ଅସୁବିଧା ହଉଛେ, ଫିଡ଼ିଂ ପ୍ରୋବ୍ଲେମ୍ ହଉଛେ, ସେ ଛୁଆମାନଙ୍କୁ ବାରମ୍ବାର ଇନଫେକ୍ସନ୍ ହଉଛେ। ତ ଇଟା ହଉଛେ ତାଙ୍କୁ ବହୁତ ଜାଗାରେ ମୁଇଁ ଇ ଅସୁବିଧା ଦେଖବାର୍ ଲାଗି ପାଉଛେଁ। ତ ଏଥିର୍ଲାଗି କେତେବେଳେ ଆମେ ସବୁବେଳେ ଚାହେଁସୁ ଗୁଟେ ଛୁଆଟା 9 ମାସିଆ ଛୁଆଟେ ଡେଲିଭରି ହଉ, କି ଗୁଟେ 7 ମାସେ କି 6 ମାସେ ଡେଲିଭରି ହେଇଗଲେ ଭଲ୍ ଲାଗ୍ବା କେଁ? ନାଇଁ ଲାଗେ। ତ ହେଥିର୍ଲାଗି ଆମେ ଯେତେବେଳେ ଗୁଟେ ଛୁଆକେ 9 ମାସ ତକ୍ ଆମେ ନେବାର୍ ଲାଗି ଚାହୁଁଛୁଁ ବେଲେ ସବୁ ପ୍ରକାର ମୁଇଁ ଯେନ୍ତା ଇନଷ୍ଟ୍ରକ୍ସନ୍ ଦଉଛେଁ ଆପଣଙ୍କୁ, ଯେନ୍ ଟାଇମ୍ରେ ଯେତେ ଚେକଅପ୍ ଲାଗି ଆସବାର୍ କଥା, ଯେତେବେଳେ ଯେନ୍ ଔଷଧ ଖାଇବାର୍ କଥା, କାହିଁକିନା ବହୁତ ଟାଇମ୍ରେ ଆମର କେତେଟା ଏକ୍ସଟ୍ରା ବଟିକା ଦେସୁଁ, ପ୍ରୋଜେଷ୍ଟ୍ରନ୍ର ବଟିକା ଦେସୁଁ, ଯେନ୍ମାନଙ୍କର କି ପ୍ରେଗନେନ୍ସିକେ ଧରିକି ରଖବାର୍ ଲାଗି। ଆଉ କେତେ ଜାଗାରେ ଯଦି ଟାଇମ୍ ଆଗରୁ ଡେଲିଭରି ହେବାର ରିସ୍କ ରହୁଛେ, ସେ ଜାଗାରେ ଆମେ ଛୁଆକେ ମେଚ୍ୟୋର୍ କରବାର୍ ଲାଗି ଇଞ୍ଜେକ୍ସନ୍ ଦେସି, ଯେନ୍ତିକି ଆମେ ବେଟନିସଲ୍ ଇଞ୍ଜେକ୍ସନ୍ ବୋଲିକି କୁହାଯାଏସି, ଏନ୍ତା ଷ୍ଟେରଏଡ୍ ଇଞ୍ଜେକ୍ସନ୍। ତ ହେନ୍ତା ସବୁ ପ୍ରୋସିଜର୍ ମାନେ ଅଛେ। ତ ମୁଇଁ ହେଥିର୍ଲାଗି ସମସ୍ତଙ୍କୁ କହୁଛେଁ, ଯେନ୍ମାନେ ବି ମନେକର ହେନ୍ତା କିଛି ଯେନ୍ ପ୍ରୋଟୋକଲ୍ ଦିଆହଉଛେ, ଏଣ୍ଟିନାଟାଲ୍ କେୟାର ବୋଲି ମୁଇଁ କହେସିଁ ସମସ୍ତଙ୍କୁ, ଏଣ୍ଟିନାଟାଲ୍ କେୟାରରେ କେବେ ନେଗ୍ଲେକ୍ଟ ନାଇଁ କରବେ। ଯେନ୍ ଡେଟ୍ରେ ଆପଣ କହିଛେଁ ଆସବାର୍ ଲାଗି ବୋଲେ ସେ ଡେଟ୍ରେ ଆପଣ ଟ୍ରାଏ କରବେ ଆସବାର୍ ଲାଗି। ଯଦି ଆପଣଙ୍କର କିଛି ବି ଛୋଟ ସିମ୍ପଟମ୍ ହେଲା, କେତେବେଳେ ଆପଣ ଯଦି ପେନ୍ ହଉଛେ, ବହୁତ ଟାଇମ୍ରେ ପେଟ ପେନ୍ ନାଇଁ ହୁଏ, ଅଣ୍ଟା ପେନ୍ ହେସି। ଅଣ୍ଟା ପେନ୍ ହେଇକି ସେଟା ଆପଣଙ୍କର ଗ୍ରାଜୁଆଲି ଲେବର ପେନ୍କେ ଷ୍ଟାର୍ଟ ହେସି। ବହୁତ ଟାଇମ୍ରେ ଏନ୍ତା ପେନ୍ ହଉଥିବା, ଫୁଲୁଥିବା, କେତେବେଳେ ଟିକେ ପାଣି ଗଲା ବାଗିର୍ ଲାଗ୍ବା, ତ କେତେବେଳେ ବ୍ଲିଡ଼ିଂ ହେବା, ହେନ୍ତା କିଛି ବି ତମର ଲେବର ପେନ୍ର ସିମ୍ପଟମ୍ ହେଲା, ଇମିଡ଼ିଏଟଲି ଆପଣ ଦେଖା କରବାର ଅଛି, ଯେନ୍ଥିରେ ଆମେ ଗୁଟେ ଛୁଆକେ ମାନେ ଟାଇମ୍ ଆଗରୁ ଯେନ୍ତା ଡେଲିଭରି ନାଇଁ ହେବା, ସେଥିର୍ଲାଗି ଆମେ ସବୁ ପ୍ରକାର ଚେଷ୍ଟା କର୍ମା। ଠିକ୍ ଅଛି, ଏଇଟା ଗୋଟେ ଆୱାରନେସ୍ ଆମେ ଗୋଟେ ସବୁବେଳେ କହେସୁଁ ଡ୍ୟୁରିଂ the time of ଆମର OPD ଟାଇମ୍ରେ। ଆଉ ଯେଟା ଆପଣଙ୍କ ଅଧିକା ଲୋକ ସାର୍କୁଲେଟ୍ କରିବେ, ଯେତେ ଆପଣ ସ୍ପ୍ରେଡ୍ କରିବେ, ବହୁତ ଟାଇମ୍ରେ ଆମେ ଦେଖୁଛେଁ ତାଙ୍କ ନେଗ୍ଲିଜେନ୍ସ ଲାଗି ବହୁତ ହଇରାଣ ହଉଛନ୍। ଠିକ୍ ଅଛି, ଧନ୍ୟବାଦ।